ଆମର ଶ୍ରମିକ ଦିବସ ଅଛେ, ଶ୍ରମିକ ଦିବସରେ ଭାଇମାନଙ୍କର ସାଙ୍ଗେ ଆମେ କିଛି ମୁହୂର୍ତ୍ତରେ ଟିକେ ଭେଟଘାଟ ହେଲୁ। ଆଉର୍ କାଏଁ ହାଲଚାଲ ଅଛେ, କେନ୍ତା ଚାଲୁଛନ୍ ଦୁଃଖେ ସୁଖେ? କାଁ ଚଲମୁ ଆଜ୍ଞା, ଦୁଃଖ ସୁଖ ଚଲୁଛେ, ସବୁଆଡ଼େ କରୋନା ହେଇଯାଇଛି, ମାର୍ ଧାର୍ ଏମିତି ଚଲୁଛେ ଆଜ୍ଞା, ଗରିବ ଦୁଃଖୀ ଲୋକ ଟିକେ ସାହାଯ୍ୟ କର। ଏମାନଙ୍କର କହେବାର ଅଛେ, ଡେଲି କମଉଛନ୍, ଖାଉଛନ୍, କରୋନା ଦ୍ୱାରା ଏମାନଙ୍କର ରୋଜଗାର ପୁରା ଇଏ ହେଇଯାଇଛେ। ଏମାନେ ଦୁଇ ପଇସା ଯେନ୍ ଆଉଥିଲା, ହେଥିରେ ଚଲୁଥିଲେ। କିଏ ଗାଡ଼ି ଚଲଉଥିଲା, କିଏ ବଜାର ହାଟ କରୁଥିଲା, କିଏ ଶାଗ ସବଜି ବେଚୁଥିଲା, କିଏ ଆଲୁ ପିଆଜ ବେଚୁଥିଲା। କିନ୍ତୁ ବନ୍ଦ ହେଇଗଲା ଦ୍ୱାରା ଏମାନଙ୍କର ସମସ୍ୟା ବଢ଼ି ଯାଇଛେ। ଆଜି ଶ୍ରମିକ ଦିବସରେ ଗାଡ଼ି ଘୋଡ଼ା ସବୁ ବନ୍ଦ ହେଇଛି। ଶ୍ରମିକ ଦିବସ ଅଛେ, ଶ୍ରମିକ ଦିବସରେ ଏମାନେ ସରକାରଙ୍କର ସରକାରକେ ଆମେ ଗୁହାରି କରୁଛୁଁ ଆଜ୍ଞା, ତୁମର ଆମେ କିଛି ମଦତ କର। ଗରିବ ଦୁଃଖୀ ଲୋକ। ସରକାରକ ଏମାନଙ୍କର ହାତ ଯୋଡ଼ି କରି ଅଛେ। ଶ୍ରମିକ ଦିବସରେ ଆଜି ଏମାନେ ଆକୁଳ ହେଇକରି ବିନମ୍ର ଅନୁରୋଧ କରୁଛନ୍ ଯେ ଏମାନଙ୍କର ସମସ୍ୟା ସମାଧାନ ହଉ। ଜୟ ଶ୍ରମିକ, ଜୟ କିଷାନ, ଜୟ ଯବାନ।